What is this ଭାଇ? ଏଇଟା କାଣା ଏଇଟା? ମୁଇଁ ଆଶ୍ଚର୍ଯ୍ୟ ହଉଛେ ପୁରା, ମାନେ ଏଇ ମାନସିକତାଟା କେବେ ଯିବା ଆକ୍ଚୁଆଲି ଆପଣମାନଙ୍କର? ଏଇଟା କାଣା ହେଇଛି ରେ? ଏଇଟା ଦେଖନ୍ତୁ, ଏଇ ସବୁ, ମାନେ ଏଇଟା ଲୋକ ବସିକରି କାମ କରୁଛନ୍ତି ନା? ଏଇଟା ଲୋକ ବସିକରି କାମ କରୁଥିବେ ଭଳିଆ ଜଣା ପଡୁଛି ଏଇଟା? ତାର ପରିବେଶ ବି ଟିକେ ଦେଖିକି ସୁଟିଂ କରିବ, ପରିବେଶ। ଆଜ୍ଞା, ନମସ୍କାର। ଆଜ୍ଞା, ନମସ୍କାର। ପରିବେଶ ଏଇଟା କାଣା ଯେ? ପିଅନ ନାଇଁ ଥିଲେ କାମ ନାଇଁ କରିବେ? ପିଅନ ନାଇଁ ଥିଲେ କାମ କରି ହେବା କି ନାଇଁ? ଆମର ଘର ଆମେ କରୁଛୁ କି ନାଇଁ କରବା? ନାଇଁ, ମୁଇଁ ଆଉଥରେ ଆସିଲା ବେଲେ ସଫା କାଁ ଯିବା? ଆଜି କାଁ ସଫା ନାଇଁ ନ ସେଟା। ମୁଇଁ ଆସିଲେ ଆଉଥରେ କାଁ ସଫା ହେବା? ଲୋକ ତ ଆସୁଛନ୍ ନା, ଲୋକମାନେ ଆସୁଛନ୍ ନା। ସାଧାରଣ ଜନତା ଆସୁଛନ୍, ଯାହାକୁ ସେବା ଦେବାର ଅଛି। ଏଇଭଳିଆ ପରିସ୍ଥିତି, ଏଇଟା ପୁରା ମାନେ ଲୋକ ଏଇଟା କାମ କଲା ଭଳିଆ ଜାଗା ହେଇଛି ଏଇଟା? ଇ ବାବୁ ଇନା ବସୁଛନ୍, ଏଇଟା ହଉଛି ତାଙ୍କର ଚୌକି, ଏଇଟା ହଉଛି ବସବାର ଜାଗା, ଏଇଟା ବସବାର ଜାଗା। ଏଇଟା ଇନେ ସେ ବସୁଛନ୍, ପୁଡ଼ିଆ ଖାଇକରି ବସୁଛନ୍। ଓଡ଼ିଶାରେ ନମ୍ବର ତ। ସେ କାମ କରିଛନ୍, ଗୋଟେ ଲେଟର ଦସ୍ତଖତ କରାବାର ଅଛି ଖାଲି ଆଜି। RTI register ନାଇଁ ନା। ମାନେ ଏଇଟା ବର୍ଷ ବର୍ଷ ଧରିକି ଏନ୍ତା ହେଇଯାଉଛି। ଏଟା ବି ନାଇଁ ଚାଲବାର ସାର୍। ନାଇଁ, ଚାଲୁଛେ ଠିକ ଅଛେ, ବଟ୍ ଏଇଟା କାଣା? ଏଇଟା କାଣା ଚାଲୁଛେ ବୋଲି, ଏଇଟା ଚାଲୁଛେ? ଚାଲଲା ବୋଲି କି ସିଚୁଏସନ୍ ନାଇଁ ନା। ଚଲା ହଉଛେ କିନ୍ତୁ କେତେ ମାନେ ପୁଛା ବି ନାଇଁ ହଉଛି। ନାଇଁ ଚଲବା। Not found ବୋଲଛି। Signal. Signal not found. କାଇଁ ଗଲେ ସେ ବାବୁ, ପଣ୍ଡା ବାବୁ?